ହେ ଆଜ୍ଞା ତ କହୁଛନ୍ ତମର ଢୁଲିଆ ନାଇଁ ଖାଏଲା ବୋଇଲେ ମତେ। ବୋଲେ ନାଇଁ। ମୁଇଁ ତ ଏଛେନ୍ ଖାଏଲି ରେ ମାର୍। ହେନ୍ତା କାଏଁ? ହଁ। ଆଖି ନେ କଜଲ, ହି କପାଲେ ସିନ୍ଦୁରା। ଆଖି ନେ କଜଲ, କପାଲେ ସିନ୍ଦୁର। ହଁ। ମୋର୍ ତ ବେକରେ ପତରି ମାଲି। ପତରି ମାଲି? ନାଇଁ ଦେଖୁଛୁ? ଏ, କେତେ ଟଙ୍କା ଦେଲ ଗୋ? ଇଟା 27 ଲାଖ। 27 ଲାଖ? ଦେଖୁଛୁ କି ନି, ଖାଲି ପଥର ପଡ଼ିଛେ। ଖାଲି ପଥରେ ପଡ଼ିଛୁ? ହୁଁ, ପଥରେ ପଡ଼ିଛେ କି ପଥର ପଡ଼ିଛେ ବୋଲୁଛେ। ମୋର୍ ତ ବେକରେ ପତରି ମାଲି ଗୋ, ମୋର୍ ନାଁଟା, ହେ ଗୋ ମୋର୍ ନାଁଟା, ମାଇକି ମୋର୍ ନାଁଟା ଦୁତି ଛଏଲି। ତଥାପି ଚାର୍ ଆଙ୍ଗୁଲ ପଡ଼ିଥିବା। କଣ କେତେ ନାପୁଛେ, କାଲ ମୁହାଁ କେଜି ତକଡ଼ି ଧଇଲା ମିତା ଦେଖୁଛୁ ଗୋ ନନା, ଇ ନନା ବସି ମାମୁଁ। ତୁଇ ତ ଅଛୁ, ଆଇଁ? ମାମୁଁ ଗୋ, ହେନ୍ତା ହେଲେ କହି ଦେଉଛେଁ। ହଁ, ହଁ, ହଁ। ଏ ତତେ କହିଦେମି ଖୁଲା ଖୁଲି। ଏ ତତେ କହିଦେମି ଖୁଲା ଖୁଲି ଗୋ, ମୋର୍ ନାଁଟା, ହେ ଗୋ ମୋର୍ ନାଁଟା, ବାକି ମୋର୍ ନାଁଟା ଦୁତି ଛଏଲି। ଏ ତତେ କହିଦେମି ଖୁଲା ଖୁଲି, ହେ ଗୋ ଶମ୍ଭୁ କହିଦେମି ଖୁଲା ଖୁଲି ଗୋ, ମୋର୍ ନାଁଟା, ହେ ଗୋ ମୋର୍ ନାଁଟା, ବାକି ମୋର୍ ନାଁଟା ଦୁତି ଛଏଲି। ଆଖି ନେ କଜଲ କପାଲେ ସିନ୍ଦୁର, ଆଖି ନେ କଜଲ କପାଲେ ସିନ୍ଦୁର। ହଁ, ଦେଖ ତ ମୋର୍ ମା କାଁ ବୋଲି ଛୁଆ ଡୁକ୍ ଡୁକ୍ ଦେଖୁଛେ। ମୁଇଁ ତୋର୍ ବଡ଼ ମା ରେ ନନୀ। ବଡ଼ ମା ବୋଲବୁ, କେଡ଼େ ଲାଡ଼େ କହୁଛେ। ମାମୁଁ ଗୋ, ମୋର୍ ତ ବେକରେ ପତରି ମାଲି। ମୋର୍ ତ ବେକରେ ପତରି ମାଲି ଗୋ, ମୋର୍ ନାଁଟା, ହେ ଗୋ ମୋର୍ ନାଁଟା, ବାକି ମୋର୍ ନାଁଟା ଦୁତି ଛଏଲି। ଏ ତତେ କହିଦେମି ଖୁଲା ଖୁଲି, ହେ ଗୋ ଶମ୍ଭୁ କହିଦେମି ଖୁଲା ଖୁଲି ଗୋ, ମୋର୍ ନାଁଟା, ହେ ଗୋ ମୋର୍ ନାଁଟା, ବାକି ମୋର୍ ନାଁଟା ଦୁତି ଛଏଲି। ମାଏଲା ରେ ମା, ଇ କାଲ ମୁହାଁ ଥୁକିଲେ ବି ନାଇଁ ଦିଏ କାଁ ସେ। ତୁଇ ଜାନୁଛୁ ବୟସ ଗଲାନ, ମତେ ଦେଖି ଚାହିଁକିରି ତୁଇ କାମ ଧନ୍ଦା କରି କରୁଥୁ କି ନି? କାଁ କରୁତି ତ? ହେନ୍ତା ହଉଛୁ ବୋଲଛୁ। ହେନ୍ତା ନାଇଁ ମାମୁଁ ଗୋ, ଆଗ ସୁରେଶ ଗନ୍ଧର୍ବ ପିତାମହର ଗୋ ମା ମୋର୍ ସୌଭାଗ୍ୟବତୀ, ଆଗ ମାମୁଁ ମା ମୋର୍ ସୌଭାଗ୍ୟବତୀ। ଇ ଗୋଲକପୁରରେ ଗୋଲକ ବିଷ୍ଣୁ ଗୋ ନାଁ ଦେଇଛନ୍ ଗୋ ଦୂତୀ, ଆଗ ମାମୁଁ ନାଁ ଦେଇଛନ୍ ଗୋ ଦୂତୀ। ସୁରେଶ ଗନ୍ଧର୍ବ ପିତାମହର ଗୋ ମା ମୋର୍ ସୌଭାଗ୍ୟବତୀ, ଆଗ ମାମୁଁ ମା ମୋର୍ ସୌଭାଗ୍ୟବତୀ। ଇ ଗୋଲକପୁରରେ ଗୋଲକ ବିଷ୍ଣୁ ଗୋ ନାଁ ଦେଇଛନ୍ ଗୋ ଦୂତୀ, ଆଗ ମାମୁଁ ନାଁ ଦେଇଛନ୍ ଗୋ ଦୂତୀ। ଲନ୍ଦର ଫନ୍ଦର କଥା ସବୁ ମୁଇଁ ଜାନିଛେଁ, ଲନ୍ଦର ଫନ୍ଦର କଥା ସବୁ। ମାଏଲା ରେ ଝାଉ। क्या है ये लंदर फंदर, मतलब क्या है? ଇ ଲନ୍ଦର ଫନ୍ଦର ବେଲେ କାଣା ନାଇଁ ଜାନୁଛୁ? ହଁ, ହଁ। ତୁଇ ଅଣ ଗଛ ତ ପଛେ ଆର୍ ଖୁତେ ହେସୁ ଗଛେ ଗାଁ ବସି। ମୁଇଁ ଯାଏ ଗଛ ଦେଖସି, ତାଇଁ ଖୁତାତା ହେ। ହେ, ମୁଇଁ ଗଛ କାରେ କାଲେ ମୁଇଁ? ହେନ୍ତା, ସେ ଗଛ ଠିଆ ହେଇଛୁ। ହେନ୍ତା ନାଇଁ, ଲନ୍ଦର ଫନ୍ଦର ବଏଲେ ତୁଇ ନି ଜାନୁଛୁ। ହଁ, ହଁ। ତୁଇ ତ ଜାନିଛୁ ମୁଇଁ ହଉଛେଁ ଛୁଆ ପିଲାର ମା। ଛୁଆ ପିଲାର ମା। ହେଲେ ଛୁଆ ପିଲାର ମା ହେଲେ କାଁ କରବୁ? ହଁ। ଆମର ମୁନୁଷଟା ଘୁଡ଼ା ମଦୁଆ। ଘୁଡ଼ା ମଦୁଆ? କେନ୍ତା କରସି? ଦିନେ ଯଦି ମଦ ପାନି ଟିକେ ପିଇଦେଲେ କାରକାନେ ମେସି ଗୁଲିକିରି ଯାତ୍ରା ତିହାର ପାହାର ହେଇଛି କି କେନ୍ ଡନ୍ନା ଆଇଛନ୍। ଆଚ୍ଛା। ହେ ମୁନୁଷ 3 ଦିନ ତ ଘରର ମୁହୁଁ ନାଇଁ ଦେଖେ, ଜାନିଛୁ? ଘରର ମୁହୁଁ ନାଇଁ ଦେଖେ। ହେ ମୁନୁଷ ମଦୁଆ ହେଲା ବଲି କରି, ଇ ଯେନ୍ ଛୁଆ ଦୁଇଟା ଅଛନ୍ ଭୁକେ ମାରମି। ଆଗ ନନା ଝୁମରୁଛୁ? ନାଇଁ ଝୁମରି ଗୋ, ବିପଦ ପଡ଼ିଛି ଆମର ପରେ ଦେଖୁଛୁ ଗୋ। ଆଁ? ତୁଇ ଝୁମରିବୁ ବେଲେ ହେବା କାହାକେ? ନାଇଁ ଗୋ, ବସ ଗୋ। ଆଁ? ଇ ଛୁଆ ପିଲା ଭୁକେ ମାରମି ଗାଁ କହ ନନା, ତୁଇ କହ। ମୁଇଁ କାଁ କରସି ଜାନିଛୁ? ଆଁ? ମୋର ବେପାର କାଣା ଯେ? କାଣା? ତୋର ମାଝିକେ, ହେତାର ମାଝିକେ, ସେତାର ମାଝିକେ, ସେତାର ମାଝିକେ, ସେତାର ମାଝିକେ। ଏନ୍ତା କରି ପାଞ୍ଚଟା, ଆଠଟା, ନଅଟା, 10ଟା ସକାଳ ବେଲା ଠୋଲ କରିଦେସି। ହଁ। ଆର୍ ପଲାରୁଆ ହଉ, ଜୁଡ଼ଘିଚା ହଉ, ଯେକୌଣସି ରୋଡ ରାସ୍ତାର କାମ ମାନେ ଆସଲେ, ମାଲିକ ଦେଖି ଦେଖି, ହଁ, ରେଟ୍ ଫେଟ୍ ପଟେଇ ଦେସି। ହଁ। ତାକୁ ନିକେ ଟୁରୁ ଟୁରୁ ଚାଲି ଯାଏସି। ରେଟ୍ ଫେଟ୍ ପଟେଇ ଦେସି। ଆର୍ ଠେଲି ଦେସି। ବୋଲେ ଠେଲି ଦେଲେ ହମା। ହଏ, ପଡ଼ବାର୍ ତକ୍ ଠେଲବୁ କାଁ? ତାକର ବଏଲେ ତୁଇ ନାଇଁ ବୁଝି ପାରବାର୍ ତା। ଇନେ ଯେତେ ମାଇକିନା ଅଛନ୍ ପଚରେ ଦେଖ, ମତେ ନାଇଁ ବୁଝିଲେ କୌଣସି କାମ କରନ୍ ନାଇଁ ଆମର ଗାଇସିଲି ଏରିଆରେ। ତମକୁ ବୁଝିଲେ ଯେ କରସନ୍। ବିଶ୍ୱାସ କର, ତୋର ମୁଡ୍ ଖାଁ ବସି ପରେ ଗୋ। ଆଇଁ, ଆଇଁ, ଆଇଁ। ମୋର ମୁଡ୍ ଖାଇ ଯାଉଛେ। ତୋର ଜୀବନ କେ ବଲା ବଡ଼ାଲୁ, ପଚରା ନାଇଁ କି? ପଚରା। ହେଲା? ହେଲା କାଁ, ହେଲା? କାର ମୁହାଁ ଝିରପିଟି ବି ସତ୍ କହେଲାନ ଆର୍ ପଚରେଇ ଯାଉଛେ ନା ଗୋ ନନା। ବଏଲେ ଆମର ମାଇକିନା ମାନକର ସର୍ଦ୍ଦାର ଅଛେ ମୁଇଁ। ମାଇକିନା ମାନକର ସର୍ଦ୍ଦାର ଅଛୁ? ହଏ। କାଇଁ ସେ ତୋର ମେଛା ହେଇଛେ? ଛି, କାର ମୁହାଁ ବାଘ ଧରା ଅଧା ବସେ ନା ସଜିବୁ ରେ ଦେବିନି ଢୁଲିଆ। ମୁଇଁ କା ଏରା ସର୍ଦ୍ଦାର ଯେ ମୋର ମେଛା ଥିତା କାଁ ଗୋ ଦଦା? ଆର୍ କାଁ ସର୍ଦ୍ଦାର ସେ? ମୁଇଁ ତ ଲେଡିଜ ସର୍ଦ୍ଦାର, ଲେଡିଜ ସର୍ଦ୍ଦାର ମାମୁଁ ଗା। ମୁଇଁ ତ ଲେଡିଜ ସର୍ଦ୍ଦାର, ଲେଡିଜ ସର୍ଦ୍ଦାର ମାମୁଁ ଗା। ଇ କାଲ ମୁହାଁ ନେ ଟୁଣ ବି ନାଇଁ ହଲେଇ ପାରୁ ଗୋ ଦଦା, ତୁଇ ତ ଜାନିଛୁ ମୁଇଁ କାଣା କାଣା କହେସି। ବଏରେ ନାଇଁ ବୁଝଲୁ କାଁ? ଇ ଲନ୍ଦର ଫନ୍ଦର କଥା ସବୁ ମୁଇଁ ଜାନିଛେଁ। ଇ ଲନ୍ଦର ଫନ୍ଦର କାମ ଦେଖିକିରି ଆମର ଏସଏଚଜି ଗ୍ରୁପ ପାର୍ଟିରେ, ଏ ଦୂତୀ ତ ବୁଢ଼ୀ ବୁଢ଼ା ହେଲାନ ରେ, କାମ ଧନ୍ଦା କରି ନାଇଁ ପାରେ ବଏଲେ କାଁ ସେ ବିଚାର କଲେ, ଆର୍ ମତେ ସିଆରପି ବନେଇଛନ୍ ଫେର୍ ଦେଖ ତ ଇଥର। ଛେଲପି ହେଇଛେ। ହେ, ଛେଲପି ବସି। CRP, CRP. CRP ବୋଲେ କ୍ୟା ହେ? ବୋଲେ ମୋର୍ ନା ଖାତା ପତର ରହୁଛେ, ହିସାବ କିତାବ ମୋର୍ ଠାନେ। ନଅ ପାର୍ଟି ଗ୍ରୁପଟା ରଖିଛେ ମୁଇଁ। ନଅ ପାର୍ଟି? ଆମର ଗାଁରେ ତ 10 ପାର୍ଟି, ଇଥର ଫେର୍ ନୂଆ ପାର୍ଟିଟେ ଗଢୁଛୁ। ହଁ, ହଁ, କର, କର। ଆର୍ ରାଧା କୃଷ୍ଣ ସେବା ହେ ନୀତି ମୁଇଁ କରୁଛେଁ। କର, କର। ରାଧା କୃଷ୍ଣ ସେବା କଲେ ଯେ ହେନ୍ତା ଫେର୍ ହେଇ ପାରବୁ। ହେନ୍ତା କାଁ? ଆର୍ ଖାଲି ତୋର ଡଗର ଯାହା ପାଇଲେ, ଯେନେ ଯାହା ପାଇଲେ ଖେଚି ଦବୁ ଯେ, ଯେନେ ଯାହା ପାଇଲେ ଖେଚି ଦବୁ ଯେ, କାଢ ମୁହାଁ ତ ତୁ। କାଁ କରବୁ? ଗୁଟେ ସେ ମଲା। ହେତି ଲାଗି ମାମୁଁ ଗୋ, ସତେ କୁନା ମାରୁଥିସି ଭାଲି। ଏ ସତେ କୁନା ମାରୁଥିସି ଭାଲି ଗୋ, ମୋର୍ ନାଁଟା, ହେ ଗୋ ମୋର୍ ନାଁଟା, ବାକି ମୋର୍ ନାଁଟା ଦୂତୀ ଛଏଲି। ତତେ କହିଦେମି ଖୁଲା ଖୁଲି, ହେ ଗୋ ସବୁ କହିଦେମି ଖୁଲା ଖୁଲି ଗୋ, ମୋର୍ ନାଁଟା, ହେ ଗୋ ମୋର୍ ନାଁଟା, ବାକି ମୋର୍ ନାଁଟା ଦୂତୀ ଛଏଲି। ଏ ମା, ତମର କାକା ଠାନୁ ବଲ ଗୋ ମାତୃ। ହଏ ଗୋ କାକି, ଆତ ଘା କରମି ଘା। ହେ, ମତେ କାକି ବୋଲୁଛେ। ବଡ଼ମା ବୋଲବୁ। ଯେ ଆମର ନାଁ ହେଲା କି ନାଇଁ? ହେଲା କି ନାଇଁ ବୋଲଛ? ହେ। ମତେ ଟିକେ ନାଇଁ ହେଲା, ନାଇଁ। ଏ ମା, ତୋର ମନକୁ ପାଇଲା ନାଇଁ। ମା ଗୋ, ତୁଇ ଯେନ୍ତା ନାଇଁ ହେଲା ବୋଇଲୁ, ଆତେ ତ ଗାଲେ ହାତ ଦେଇକି ରହିଲେନ, କାଣା ଚିନ୍ତା କରୁଛ? ଚିନ୍ତା ନାଇଁ କରବ, ଦୂତୀ ଥିବାର ତକ୍। ଆଇଁ, ଆଇଁ। ଦେଖଲୁ, ଦେଖଲୁ। ଆର୍ ଇଟା ଯାହା ଦେଖୁଛି ଦେଖ ତ, ମୋର୍ ସାଇଜର କେନ୍ତା କେନ୍ତା କରି ଜୁଟି ଯାଇଛନ୍ ଯେ ସବୁ। ଗୁଟେ ସାଇଜ। ଆମେ ସବ୍ ପିଠୁଆ ଉଠୁଆ। ବୋଇଲେ ଇ ନନା ଗାଁ କହେଲେ ପାଏନ୍ କାଏଁ ରୁଖି ଦେବୁ? ମାମୁଁ ଗୋ, ଆଗୋ କେ ନାଇଁ ଜାନି ମୁଇଁ ଦୂତୀ ସଜନୀ ଗୋ। ଏ ମୁଇଁ ତ ଗୋ ମାମୁଁ ଦୁଇଟାର ମା। ସତ୍ କି ନାଇଁ ମିଛ୍? ଆଏଁ? ଯେ କାଣା କାଣା ହେଇଛନ୍? କାଣା କାଣା ଦୁଇଟା ବୋଲଛୁ? ହଁ। ବାବୁଟେ ଆର୍ ପିଲାଟେ। ବାବୁଟେ ଆର୍ ପିଲାଟେ? ହଏ। ମଲା କାଲ ମୁଆଁ। ବୋଲେ ବାବୁଟେ ଆର୍ ପିଲାଟେ ହେଇଛେ। ହଁ ଯେ, କିଏ ପିଉଛେ? ବାବୁ ପିଉଛେ। ବାବୁ ପିଉଛେ କି? ଆର୍ ପିଲାକେ ତ ପରକୁ ବିହା କରମି, ସାହା ଦେଖ ସେ ତୋରେ ବଇଛେ। ସେଟା ଯେନ୍। ହଏ, ବାବୁ ବୋଲେ ବଡ଼ ବଡ଼ଟା ଯେନ୍ଟା କହେସନ୍ ବାବୁ। ହଁ। ଆର୍ ସାନ ସାନଟା ଯାହା କହେସନ୍ ପିଲା। ହେତ୍କି ବି କାଲମୁହାଁ ନାତି ନାତନ୍ ଦେଖଲାନ ନିସୁର ପାଉଛେ। ବୋଲେ ତମର ସାନଟା ଭାଙ୍ଗ ଖାଏସି କାଁ? ନାଇଁ ଗୋ, ଭାଙ୍ଗ ଗୁଡ଼ାକୁ ଟିକେ ଖାଏସି ବିଚରା। ଇ ଲୁକ ବାକ ଶିଖେଇଦେଲେ, ଯେତେ ସାଙ୍ଗସାଥି ହେବୁ ଆଜିକାଲି ଦୁନିଆରେ, ହଁ, ସେତେ ନାଇଁ ହେଲା ଦରବ ମାନା ଶିଖବୁ। ହଁ, ହଁ। ସେ ମୋବାଇଲରେ ଧରିକିରି ଠେଲୁଛେ ଏନ୍ତା ଏନ୍ତା କରି କାଣା ଯେ ଫେର୍ ମା। ଏନ୍ତା ଏନ୍ତା ସଲଉଛେ। ହେ ଗୋ ମାମୁଁ, ଆଗୋ କିଏ ନାଇଁ ଜାନି ମୁଇଁ ଦୂତୀ ସଜନୀ ଗୋ, ଏ ମୁଇଁ ତ ଗୋ ମାମୁଁ ଦୁଇଟାର ମା। ଆର୍ ଶୁନବ ବଏଲେ ଶୁନ ଗୋ ସୁନା, କହୁଛେ ମୋର୍ ନା। ଆଗୋ ଶୁନବ ବଏଲେ ଶୁନ ଗୋ ସୁନା, କହୁଛେ ମୋର୍ ନା। ସତ୍କେ ସତ୍ ତୁଇ ଖାନା ପିନା କରୁଛୁ କି ନି, ଡାଙ୍ଗ ହେଇଯାଉଛୁ ଯେ। ମତେ କିଏ ଦଉଛେ ରେ ମା ଯେ ଖାଏମି? କାଲ ମୁଇଁ ଆଜିକାଲି ଭୁକେ ମରୁଛେ, ଦେଖ ଗୋ ନନା। ଆଗ ଅଲଗିଟେ ହଉଛେ। କିଏ କିଏ ଆଇଛ? କିଏ କିଏ ଆଇଛ? ଇଏ ମା ସବ୍ ଆଇଥିବେ, ମୁଇଁ ଜାନିଛେଁ ସବ୍ ଆଇଥିବେ। ହଁ। ହେ, ଦୂତୀ ଯାଇ ଗଲା ସବ୍ ଆଏସନ୍ ଆମର୍ ଗାଁ ମାଟି। ତୋର ନନା, ମାମୁଁ, ସବେ ସବେ ଆଏସୁଁ ତ। ହଁ, ହଁ। ଆମେ ପଇସା ବେଲେ ଲୁଭେ ମରି ଯାଏସୁଁ। ହଁ, ବୋଲେ ତୋର ତାକର ଛୁଆ ପିଲା। ପିଲା ବି ସବେ ତ। ମାମୁଁ ଗୋ, ଆଗୋ କେନେ ଜାନି ମୁଇଁ ଦୂତୀ ସଜନୀ ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର ମା। ଆର୍ କେନେ ଜାନି ମୁଇଁ ଦୂତୀ ସଜନୀ ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର ମା। ଏ ଶୁନବ ବଏଲେ ଶୁନ ଗୋ ସୁନା, କହୁଛେଁ ମୋର ନା। ଏ ଶୁନ, ମଲା ରେ। ତୋର ବୁଆ ଥୁତନା ହଉଥିସି। ହେ କେନଡ଼ା ମୁହଁଟା ଥିସି, ମତେ ଦେଖବୁ। ହେଁ? ମା ଗୋ, ଇ ଲୁକ ନା ପଚରି ଦେବା। ହେ ଆଡ଼େ ତାର ବୁଆର ଥୁତନାକେ ମୁହଁ କରିଥିବା। ମୁଇଁ କାଁ ବୋଲ? ଆଗୋ ଶୁନବ ବଏଲେ ଶୁନ ଗୋ ସୁନା, କହୁଛେଁ ମୋର ନା। ଏ ଶୁନବ ବଏଲେ ଶୁନ ଗୋ ସୁନା, କହୁଛେଁ ମୋର ନା। ମାମୁଁ ଗା। ମାଗୋ, ହାତୀ ନାଇଁ ପାରେ ଯେନ୍ ରଡ଼ା ରଡ଼ୁଛୁ ଯେ। ଆଗୋ ଶୁଣ ସଧୀରେ, ସତ୍ୟ ଯୁଗରେ ନାମ ମୋର ହେଲା ଇନ୍ଦୁ। ଆର୍ ଯୁଗ ତ୍ରେତୟା ସୁବର୍ଣ୍ଣ ସୀତା ଗୋ, ଶ୍ରୀରାମଙ୍କ ଆଶୀର୍ବାଦ। ଶୁଣ ସଧୀରେ, ସତ୍ୟ ଯୁଗରେ ନାମ ମୋର ହେଲା ଇନ୍ଦୁ। ଆର୍ ଯୁଗ ତ୍ରେତୟା ସୁବର୍ଣ୍ଣ ସୀତା ଗୋ, ଶ୍ରୀରାମଙ୍କ ଆଶୀର୍ବାଦ। ମୁଇଁ ତ କହିଦେଲି ସାଏଁ ସାଏଁ, ମୁଇଁ ତ କହିଦେଲି ସାଏଁ ସାଏଁ। ଶୁନବ ବଏଲେ ଶୁନ ଗୋ ସୁନା, କହୁଛେଁ ମୋର ନା। ଶୁନବ ବଏଲେ ଶୁନ ଗୋ ସୁନା, କହୁଛେଁ ମୋର ନା। ଯେ ମାମୁଁ, ସତ୍ୟ ଗଲା, ତ୍ରେତୟା ଗଲା। ହଁ। ତାରପରେ କେନ୍ ଯୁଗ ଆଏବା? ସତ୍ୟ ଗଲା, ତ୍ରେତୟା ଗଲା, ତାରପରେ ଆଏବା ଦ୍ୱିପହର। ତୋର ବୁଆ ଥୁତନା ପହର, ଇ କାଲ ମୁହାଁକେ ହେତି ଲାଗି ନି ପଚରାବ ଗୋ। ତାରପରେ ଆଏବା ଦ୍ୱାପର ଗୋ। ଦ୍ୱାପର ଯୁଗ ନାଇଁ କାଁ? ହଁ, ହଁ। ଆଗୋ ଦ୍ୱାପର ଯୁଗେ ସମାନ ଭାଗେ ନାମ ମୋର ହେଲା ଦୂତିକା। ଆର୍ କଲି ଯୁଗରେ ଶବର ଘରେ ଗୋ ନାମ ମୋର ହେଲା ଲଲିତା। ଆର୍ ଦ୍ୱାପର ଯୁଗେ ସମାନ ଭାଗେ ନାମ ମୋର ହେଲା ଦୂତିକା। ଆର୍ କଲି ଯୁଗରେ ଶବର ଘରେ ଗୋ ନାମ ମୋର ହେଲା ଲଲିତା। ମୁଇଁ ତ ଚାଲି ଆସେ ଝାଏଁ ଝାଏଁ, ମୁଇଁ ତ ଚାଲି ଆସେ ଝାଏଁ ଝାଏଁ। ମଲା ରେ କାଲ ମୁହାଁ ଥତୋ। କାଁ ହେଲୁ ଯେ ପଲଉଛୁ? କେନ୍ତା? ଛି, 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 ନାକେ ତୁଇ ଏରା ପିଲାଟେ ହେଇଛୁ ଗୋ। ଇ ତାକ ନା ଛେଲଟାକର ବୁଦ୍ଧି ଅଛେ ଗୋ ନା, ମୁଇଁ ଦେଖୁଛେଁ ଯେ। ତୁଇ ଛୁଇଛୁ କି ଦେଖୁଛୁ ଗୋ, ଦେଖସି ତ। ମାଗୋ ଦେଖୁଛେ ଗୋ, ଏନ୍ତା ଲୋକ ମତେ ଭଲ୍ ଲାଗ୍ସି। ହାଁ? କାଁ ହେଲା, ଘରକେ ନାଇଁ ଗଲା, ଲାଙ୍ଗ ହେଇ ପଡ଼ି ଡୁକ୍ ଡୁକ୍ ଦେଖୁଥ। ଆର୍ ତୁଇ କାଲ ମୁହାଁ ଯେ ଠିଆଡ଼େ ଠିଆଡ଼େ ଶୁଇ ଦଉଛି ଜାନିଛୁ। ଯେ ହେନ୍ତା ନାଇଁ ମାମୁଁ, କାଥି ଲାଗି କହୁଛେଁ ଜାନିଛୁ? ମୁଇଁ ଜଲଦି ଜଲଦି ଯା ଆସ କରସି କାଥି ଲାଗି। ଇ ଛୁଆ ପିଲା ମତେ ଖାଇ ଦଉଛନ୍, ଯାହିଁ ଗଲେ ବି ଛୁଆର ଚିନ୍ତାଟେ ଲାଗୁଛେ। ହେତି ଲାଗି ମାମୁଁ ଗୋ, ଆଗୋ ଦ୍ୱାପର ଯୁଗେ ସମାନ ଭାଗେ ନାମ ମୋର ହେଲା ଦୂତିକା। ଆର୍ କଲି ଯୁଗରେ ଶବର ଘରେ ଗୋ ନାମ ମୋର ହେଲା ଲଲିତା। ଆର୍ ଦ୍ୱାପର ଯୁଗେ ସମାନ ଭାଗେ ନାମ ମୋର ହେଲା ଦୂତିକା। ଆର୍ କଲି ଯୁଗରେ ଶବର ଘରେ ଗୋ ନାମ ମୋର ହେଲା ଲଲିତା। ମୁଇଁ ତ ଚାଲି ଆସେ ଝାଏଁ ଝାଏଁ, ମୁଇଁ ତ ଚାଲି ଆସେ ଝାଏଁ ଝାଏଁ। ଶୁନବ ବଏଲେ ଶୁନ ଗୋ ସୁନା, କହୁଛେଁ ମୋର ନା। ଏ ଶୁନବ ବଏଲେ ଶୁନ ଗୋ ସୁନା, କହୁଛେଁ ମୋର ନା। ଉଗ୍ରସେନ ମୂର୍ଖ ଜ୍ଞାନ ଅନେକ ଶାସ୍ତ୍ରକୁ ପଢ଼ି। ଆର୍ ଦଧିବାମନ ହୃଦେ ଧ୍ୟାୟିନ ଲେଖିଲେ ପଦକୁ ଯୋଡ଼ି। ଆର୍ ଉଗ୍ରସେନ ମୂର୍ଖ ଜ୍ଞାନ ଅନେକ ଶାସ୍ତ୍ରକୁ ପଢ଼ି। ଆର୍ ଦଧିବାମନ ହୃଦେ ଧ୍ୟାୟିନ ଲେଖିଲେ ପଦକୁ ଯୋଡ଼ି। ଆମ୍ବ ଗହଣା ତାଙ୍କର ଗାଁ, ଆମ୍ବ ଗହଣା ତାଙ୍କର ଗାଁ। ଶୁନବା ବେଲେ ଶୁନ ଗୋ ସୁନା, କହୁଛେଁ ମୋର ନାଁ। ଶୁନବା ବେଲେ ଶୁନ ଗୋ ସୁନା, କହୁଛେଁ ମୋର ନାଁ। ଆଗୋ ମାମୁଁ, ଆଦେ ଇଟା ସେ ଆମର ବଡ଼ ଛୁଆକେ ଦେଖଲୁ କାଁ? ପରକୁ ବିହା କରମି। ପରକୁ? ହଁ, ଇଟା ସେ ଛୁଆ। ନାଇଁ, ନାଇଁ। ଆଏଁ? ମାସ ଦୁଏ ଯାଉ। ହେତି ଲାଗି ମାମୁଁ ଗୋ, ସେ ଆମର ଶିଶୁ ପୁତ୍ରଙ୍କୁ ଆମର ଦକ୍ଷିଣକାଳୀ ଗ୍ରାମ ଦେବାଦେବୀ, ସର୍ବ ଦେବାଦେବୀ ମା ଦଶଭୁଜା ଲକ୍ଷ୍ମୀ ଠାକୁରାଣୀ ଛତ୍ର ଘୋଡ଼େ ରଖି ଦେବଲାନ ଦେଖ ବାଇନ। ହରି ବୋଲୋ। ଯାହିଁ ଗଲେ ବି ସର୍ବ ଶୁଭରେ ଜବଲାନ ଦେଖ ବାଇନ। ହରି ବୋଲୋ। ଆଉରି ବାରେ। ହରି ବୋଲୋ। ଜି ମାମୁଁ, ଆଏଁ? ମତେ କେନ୍ତା ମୋର ନାଁ ଗାଁ ପଚରାଲୋ? ହଁ। ତମକୁ ବି କଥାଟେ ପଚରାମି ବୋଲଛେ ମାମୁଁ ଗା। ମତେ ଫେର୍ କାଣା ପଚରାସି ଗୋ? ନା ଗୋ, ଡରୁଛୁ? ନାଇଁ ଡରୁ। ଏରା ପିଲା ହେଇ ଡରି।